ଗୁଡ୍ ମର୍ଣ୍ଣିଂ, ହ୍ୟାଲୋ, ହାଏ, ନମସ୍ତେ। ଭଲରେ ଥାନ୍ତୁ ସମସ୍ତେ। ଆମର କାମ ପୁରା ଏଇଟା ଚାଲିଛେ କେତେ ଜୋରସୋରରେ। ମତେ ନି ଭାବ ଯେ ଭିଡିଓ କରୁଛେ ବୋଲି, ମୁଇଁ ବି କରି ଲାଗୁଛେଁ। ବାକି ଭିଡିଓ ଆର୍ କିଏ କରିଦେବା ନି କହେଲେ କହ ତ, ହେଥିଲାଗି ମୁଇଁ ଭିଡିଓ ବି କରୁଛେଁ, କାମ ବି କରୁଛେଁ। ଆଜ୍ ତ ଦିନ ହେଇଗଲାନ ରବିବାର, ଆର୍ ତାରିଖ ହଉଛେ 8 ତାରିଖ, ଆର୍ ଆଜି ହଉଛେ ଆମର ସରିତାର ବିହା। ଆମର ସରିତାର ବିହା ବେଲେ ହେଟା ଇଆଡ଼େ ଟିଫିନ ବନୁଛେ, ବ୍ରେଡ୍ ଚପ୍, ଆର୍ ଯାହା ମିଠା ବନବାରଟା କାଲିର୍ ବନି ସାରିଲାନ। ଷ୍ଟାଣ୍ଡ ବାଲେ ମାନେ ନି କେଁ ଗୁଟେ ନିୟମଟେ କରବାର୍ କଥା, କାଣା କହ ତ? ଯେନିକେ ବି ଷ୍ଟାଣ୍ଡ ଯାଉଛେ, ସେନୁ ସଫା ହେଇକରି ଆସ୍ବା, ଆର୍ ଗୁଟେ ଜାଗାନୁ ଯିଏ ଫିର୍ ଦେବା, ସେ ଫିର୍ ସଫା ହେଇକରି ଦେତା କିନି। ଏତ୍କି ପୁହୁରାଟା ମାନକୁ ଏଇଟା ପୁରା ୟେଲୋ କଲର୍ ଏଖାନ୍ ନି ଛାଡ଼ବାର୍ ଏଇଟା। ହ୍ୟାଲୋ ଫ୍ରେଣ୍ଡସ୍, ଆର୍ ଇଟା ଆକ୍ଚୁଆଲି ନା ଫେବୃଆରୀ 8ର ଭିଡିଓ ଯେ କାଁ କର୍ମା, ମୋର୍ ତ ଭଏସ୍ ଓଭର୍ରେ କାଣା ଗୁଟେ ହେଇଯାଇଥିଲା ଯେ ମୁଇଁ ସେ ଗୁଟେ ଭିଡିଓ ଛାଡ଼ଲି ବିହାଘର ଗଲାଟା। ତାର୍ ପରେ ଇ ଭିଡିଓ ମାନେ ଛାଡ଼ବାର୍ ଲାଗି ଗଲି ଯେ ଭଏସ୍ ଓଭର୍ ଦେଇ ନି ହଉଥାଇ, ଚେଁ ଚାଁ ମେଁ ମାଁ କେ କାଣା, ହେଥିର୍ ଲାଗି ଭିଡିଓ ନି ଛାଡ଼ଲି। ଫିର୍ ବ୍ରେଡ୍ ଚପ୍ ଛନା ଜୋରସୋରରେ। ବାରିଆଡ଼ର୍ କାମ୍ କରବାର୍ ସରିଗଲା, ପଲେଇ ଆଇନି ମୁଇଁ ଘର୍ ଆଡ଼େ। ଆର୍ ଇଟା ହଉଛେ ମୋର୍ ସସ୍ମିତା ବହେନ୍, ମୋର୍ ଟିଆପାର ଝିଅ ବଡ଼ଟା, ବୋଇଲେ ମୋର୍ କାକାର ଝିଅ ବଡ଼ଟା। ଆର୍ ଆଜି ଯେନ୍ ବିହା କରୁଛୁଁ ସେଟା ସାନ୍ଟା। ଆରୁ ଇଟା ମୋର୍ ମା ଆର୍ ମୋର୍ ବାପାକେ ନିକେଁ, ଇଟା ମାର୍ ଲାଗି ଶାଢ଼ୀ ଆର୍ ବାପାର୍ ଲାଗି ଯଥା ଆନି ଦେଇଥିଲା। ଆର୍ ଶାଢ଼ୀ ତ ମୁଇଁ ଆକ୍ଚୁଆଲି ବାଛିଥିନି, ଭିଡିଓ କରିଥିନି କି ନି ଯେ କିଏ ଜାନେ। ଆକ୍ଚୁଆଲି ନା ଭିଡିଓ ବହୁତ ଲେଟ୍ ହେଇଗଲା ଫ୍ରେଣ୍ଡସ୍, ସେଥିର୍ଲାଗି ସରି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ନିକେଁ ସେ ମୁଡ଼ଟା ହାଲି ଆନି ପଲାଲେନ, ବୋଇଲେ ମୁଇଁ ଇଟା ଦୌଡ଼ି ଦୌଡ଼ି ଯାଉଛେଁ ଟିକେ କହ ତ ଆଜ୍ଞାଙ୍କର ସାଙ୍ଗେ। ଇଟା ଆମ ଦାଦାଟି, ଦାଦାଟି ରେ ଦାଦା। ଇଟା ନିକେ ସେ କାକେର୍ ମୂଲ୍ ବାନ୍ଧି ହଉଛନ୍, ଗୁସେଇଁ ବାନ୍ଧୁଛନ୍ ବାହ୍ମନ୍। ଇଆଡ଼େ ଦେଖ। ଆମର୍ ସରିତା ବିହା ହଉଛେ ରଞ୍ଜନ କାକାର ଭଞ୍ଜାକେ। ମୋର୍ ଭାଇଟା ଆରୁ ପାଞ୍ଚଟା ବୁଢ଼ୀନୁ ଦୁଇଟା ବୁଢ଼ୀ ଅଛନ୍। ଇଟା ମାଷ୍ଟର ବୁଢ଼ୀ, ମାଷ୍ଟର ବୁଢ଼ୀ ଗୋ। ତାର୍ ନାତିର୍ ଲାଗି ନଉଛେ ଆମର୍ ସରିତାକେ। ତାର୍ ନାତେନ୍‌କେ ନଉଛେ ତାର୍ ନାତିର୍ ଲାଗି। ୟୁଟ୍ୟୁବନେ ଛାଡ଼ମି। କାହାକେ ଦେଖଉଛୁ ବୋଲଛେ ଯେ ୟୁଟ୍ୟୁବନେ ଛାଡ଼ମି ବୋଲଛେ। କୋନ୍ ମନକୁ ଦେଖବ? ହେଟା ଆମର୍ କ୍ୟାମେରା ବାଲା ମାମୁଁ କହୁଥିଲେ, ମୋବାଇଲ୍ ମାନକୁ ଘିଚୁଛନ୍ ଆର୍ ଆମେ କାଣା ଘିଚ୍ମୁ ବୋଲୁଥିଲେ। ମୋବାଇଲ୍ ମାନକୁ ଘିଚ୍ଲେ ସିନା ଷ୍ଟାଟସ୍ ହେଇତା ଦେଇହେବା ବୋଲି ତ ସଭେ ମୋବାଇଲ୍ ଥି ସେ କ୍ୟାମେରା ବାଲେ ଫଟୋ କରୁଥିଲେ ବି ମୋବାଇଲ୍ ମାନକୁ ସଭେ ସବକର୍ ଉଠଉଥିଲେ। ଆର୍ ଇଟା ତ ସିରିୟଲି ନମ୍ବର ଲାଗିଛନ୍। ଆର୍ ମୁଇଁ ହେଟା କହୁଥିଲି ବାହ୍ମନ୍ ମାନକର୍ ମଜା ବୋଲି। ଯେତେ ଲୋକ୍ କାକେର୍ ମୂଲ୍ ବୁନ୍ଧେଇ ହେବେ ସଭେ 50-100 କିନି, ହେଥିର୍ ଲାଗି ମଜା ବୁଝେ। କିଏ? ରକ୍ଷା ମାଚଲ ମାଚଲଃ। ଲାଭସ୍ତେଷାଂ ଜୟସ୍ତେଷାଂ ଜିତଃ ତେଷାଂ ପରାଜୟଃ। ତେଷାଂ ଦୃଶ୍ୟାମୋ। ଦେଖ ଭଞ୍ଜା। ଦେଖ ଭାଞ୍ଜି, ଇଆଡ଼େ ଦେଖ ତ। ଦେଖ ଟିକେ ଦେଖ। ଦେଖ ଇଆଡ଼େ ଭଞ୍ଜା। ରହ ନ, ଦେଖ ଟିକେ ଦେଖ। ରହ ନ। ହଁ, ଦେଖାଲେ କାଁ କରବ? କାଁ କରବ? କାଁ କରବ? ନାଇଁ ଦେଖେ। ରାଜା येन महेश्वरः तेन रूपा वै वदामि। ଦେଖ ଇଆଡ଼େ ଦେଖ। ଓಂ ସ୍ୱସ୍ତି, ସ୍ୱସ୍ତି, ସ୍ୱସ୍ତି ଭବନ୍ତୁ, ସ୍ୱସ୍ତି ଭବନ୍ତୁ। ଇଟା ଫିର୍ ଷ୍ଟାର୍ଟ ହେଇଗଲା ଫଟୋ। ଇଟା ସରିତା ଆମର୍ ହଉଥିଲା ମୋର୍ ବାପା ମଟି ବାପାର୍ ସାଙ୍ଗେ, ବେଲେ ତାର୍ ଦୁଇଟା ବାପା ସାଙ୍ଗେ। ଇଟା ତାର୍ ବବା ବଡ଼ମା, ବେଲେ ମୋର୍ ବାପା ଆର୍ ମୋର୍ ମା ସାଙ୍ଗେ ଫିର୍ ଫଟୋ। ମୁଇଁ ହେନେ ଥିମି ଆର୍ ଦେଖୁଥିମି କେଁ, ଫଟୋ ଭିଡ଼ିଓ ବି କରିଦଉଥିଲି। ଆର୍ ଇଟା ମୁଇଁ ଆର୍ ଆମର୍ ସରିତା ବହେନ୍ ମୋର୍ ବାପା କରି ଫିର୍ ସର୍ଟ ଭିଡ଼ିଓଟେ ବନାମି ବଏଲି। ଏକ୍ଚୁଆଲି ନା ମୁଇଁ ଭିଡ଼ିଓ ମାନେ ନାଁକେ କରିଛେଁ, ଛାଡ଼ବାର୍ ନି କି କିଛି ନି। ଇଟା ଫିର୍ ଆମର୍ ସରିତା ପଲେଇ ଆସ୍ଲା, ତାର୍ ଦୁଇଟା ଭେନେଇ ସାଙ୍ଗେ ଫଟୋ ହଉଛେ, ମୁଇଁ ବି ଥାଇକରି ଭିଡ଼ିଓ କରିଦଉଛେଁ। ଆରୁ ପାଏନ୍ ପଲ୍ଲୀ ଯିବାର୍ ଲାଗି ସବୁ ରେଡ଼ି କରା ହେଇଛେ। ଆର୍ ଇଟା କାଣା କାଣା ଆମେ ଏନେ ନେସୁଁ ଯେ ଦେଖେଇ ଦଉଛେଁ। ଇଟା ସବୁ ନେଇଛନ୍ ଗୁରଭେଲି, ମିଠା ମୁଠି ସବୁ। ଆର୍ କାଣା କାଣା ଏନେ ସେ କପଡ଼ା ପିନ୍ଧାନି କପଡ଼ା କି ସେ କନିଆହାରୀ ଯେନ୍ ପିନ୍ଧସି କପଡ଼ା, ଏନେ ଯୁଗୁରା ହେବା ନା ମତେ। ଓହୋ, ପିଲା ଘରେ ଯୁଗୁରାସନ୍ ବଲସନ୍ ସେ। ଆଡ଼ୁ ଇଟା କରିଆଟି ଯେନ୍ ସେ ପୂଜା କରବେ, କାଣା ବଲସନ୍ କା, ଝାଙ୍କରକେ ଦିଆହେବା ଚଣ୍ଡୀ ମାଙ୍କୁ ଯେନ୍ ଯେ ପୂଜା କରସନ୍। ଆର୍ ଇଟା ଠେକି ମୁଠିଆ ମାନେ ଗାଲ୍ ସେକବେ ଯେତେଟା ସେତେଟା। ଚାଲଲେ ଆମର୍ ଦଲ ବଲ। ଆଜି ନିକେ ଖରା ବହୁତ ହେଲା ପରିକା ଲାଗୁଛେ ରେ ପୁଆ। ଏଟା ପଲେଇ ଆଇଲୁ ମନ୍ଦିରକେ ପାଏନ୍ ପଡ୍‌ଲେ ଯେ ମନ୍ଦିର ତାଲା ମରା ହେଇଛେ। ଏଟା ପୂଜାରୀକେ ଡାକଲେ ଯେ ଫିର୍। ଗାର୍ଲସ ସେକୁ ପାର୍ଟି, ଇଟା ପାଏନ୍ ବୁଡ଼ାବେ ଆର୍ ପଲାବେ ଧରିକରି। ଏଇଟା ପାଏନ୍ ବୁଡ଼ାବେ ବୋଇଲେ ପାଏନ୍‌କେ ପହେଲା ପୂଜା କରବେ ଆର୍ ନେବେ ତେ। ଏଇଟା ସବୁ କଲସ୍ ବହୁ ବାଲେ ବସିଛନ୍। ଏଇଟା ପଲ୍ଲା ବହୁ। ଆର୍ ହେଟା ଦିଅ ହେନେ। ହଁ, ଉହ୍ଲେଇ ଦିଅ। ହଁ। ଜୁହାର କର ନା। ହଁ। ପାଏନ୍ ବୁଡ଼। ତୁମର ଝିଅ ବୁଡ଼ାବ ତୁମେ। ବାହିନୀ। ଛୁଆମାନକେ ଡାକ ତ। ହେଟା ତ ଚଣ୍ଡୀ ମା'ଙ୍କର୍ ଠାନେ ଆମର୍ ସେ ଝାଙ୍କର୍ ପୂଜା ପାଠ୍ ସବୁ କରିଦେଲେ। ତାର୍ ପରେ ଇଟା କଲସ୍, ଗାର୍ଲସ ସେକୁ ବାଲେ ଇଟା କଲସ୍ ପାଏନ୍ ବୁଡ଼େଇ କରି ନଉଛନ୍। ଇମାନେ ଏକ୍ ମୁହାଁ ହେଇକରି ଘରକେ ପଲାବେ। ଆର୍ ସେନେ ସେ ଶିକାନେ ପାଏନ୍ ଉହ୍ଲେଇ କରି ଯେ ବାକି କଥାବାର୍ତ୍ତା କି ଜାଣା ତାଣା କରସନ୍। ଆମେ ବାକି ଲୋକ୍ ପଛେ ଧୀରେ ସୁସ୍ଥେ ସେ ଝାକର୍ ଘରକେ ଯିମୁ ଆର୍ ପାଏନ୍ ବଦଲେଇ କରି ନେମୁ ନ। ଆମର୍ ଆଡ଼େ ତ ଏନ୍ତା କରସନ୍ ଫ୍ରେଣ୍ଡସ୍। 10ଟା ହେବେ। ଇଟା ଆମେ ପଲେଇ ଆଇଲୁନ ଆମର୍ ଗାଁର ଝାକର୍ ଘରକେ। ଆର୍ ଆମର୍ ଡାହିମାଲ୍ ଆଡ଼େ କେନ୍ତା କରସନ୍ କି ସାତଟା ଘରୁ ପାଏନ୍ ନେସନ୍, ମତେ ଭଲ୍ ଲାଗ୍ସି। ଆର୍ ଆମର୍ ପାଇକ୍ ସମରାରେ କାଣା କରସନ୍, ଗୁଟେ ଘରୁ ନ ଝାକର୍ ଘରୁ ପାଏନ୍ ନେସନ୍, ଯେନ୍ ଆଡ଼ର୍ ନୀତି ନିୟମ୍, ଯେନ୍ ଆଡ଼ର୍ ଚାଲିଚଲନ୍ ତ ହେନ୍ତା। ଏକ୍ଚୁଆଲି ନା ଝାକର୍ ଘରେ ପାଏନ୍ ବଦଲେଇ ଦେବାର୍ କଥା। ବାକି ସେ ନିକେ ଏନ୍ତା ଲେଡ଼ିସ୍ଟେ ଯେ କାଣା କହେମି, ଇ ଫଟୋ ଭିଡ଼ିଓ ମାନେ କରୁଛ ବୋଲି ଲାଜେ ହେଇକରି କ୍ୟାମେରା ସାମ୍ନାକେ ନି ଆଉଥେ। ବାକି ପାଏନ୍ ବଦଲୁ, କ୍ୟାମେରା ବାଲେ ମାନେ ମାନବେ କେଁ, ପାଏନ୍ ବଦଲାଲା ଫଟୋ କି ଭିଡ଼ିଓ ନି କଲେ କହ ତ? ବାକି ହେତ୍କି ବି ଲାଜେ ହେବାର୍ କଥା ନାଇଁ, ସେ ପାଏନ୍ ବଦଲେଇ କରି ଦେବାର୍ କଥା। କାଣା କରବ, କାର୍ କଥା କାଣା କହେମା। ଆରୁ ଠିକ୍ ଅଛେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍‌ଟେ କରବେ, ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ। ଭିଡ଼ିଓ ମାନେ ଟିକେ ଭ୍ୟୁ କମ୍ କମ୍ ଯାଉଛେ। ଫେସବୁକ୍‌ରେ ଛାଡ଼ଲେ ଫେସବୁକ୍‌ରେ ହଜାର ହଜାର ଲୋକ୍ ଦେଖୁଛନ୍, ୟୁଟ୍ୟୁବ୍‌ରେ ନି ଦେଖବାର୍। କାଣା କର୍ମା ହେଲେ, ହେଥିର୍ ଲାଗି ବି ଭିଡ଼ିଓ ଛାଡ଼ବାର୍ ଏଖା ଏଖା ମନ୍ ନି ଲାଗେ ଯେ ଚ୍ୟାନେଲ୍‌ଟେ ଖୁଲା ହେଇଛେ, ଆପଣମାନଙ୍କର୍ ସପୋର୍ଟ ଭଲ୍ ପାଇବାର୍ ହେନ୍ତା ବି ହେଇଗଲାନ 7-8 ହଜାର ପାଖାପାଖି, ସେଥିର୍ ଲାଗି ବି ଚାଲିଥାଉ ବୋଲୁଛେଁ। ଆର୍ ଗୁଟେ ଗୁଟେ ମେମୋରି ଆଏ କି ନି କହ ତ, ସେ ବାକି ଜିନିଷ୍, ବାକି କଥା ଯେନିକେ ଯାଉ, ଇ ଜିନିଷ୍ ମାନେ ପରେ ସିନା ଭିଡ଼ିଓ ବାଲି ଆମକୁ କେସେଟ୍ ଦେବେ ଯେ ଦେଖ। ବାଧ୍ୟ କେନ୍ତା ନି କର୍ମି, ଇଟା ଆକାଉଣ୍ଟାଣ୍ଟ ମାନେ ଆଜି ବିହାଘରର୍ ଯାହା ଉତରିଲାଟା। ଏଟା ସବୁ ନାଇଁ ଅଛେ, ଆମର୍ ଗାଁର୍ ଲୋକ୍ ତାର୍ ମାନେ ଗାଁରୁ ଉତରିଲାଟା। ଅନ୍ୟ ଗାଁ ତ ବି ସାବୁନ୍, ତେଲ୍, ପାଉଡର ମାନେ ସବୁ। ଏଟା ଫିର୍ ବନ୍ଧୁ ପାଏନ୍ ପୁନା ଆନି ସାଇଲୁନ, ଫିର୍ ଆମର୍ ସରିତାକେ ତାର୍ ଭାଉଜ ବାହାର୍ କରୁଛନ୍। ବେଲେ ଆର୍ ଥରେ ଗଂସିବାର୍ ଲାଗି ବାହ୍ମନ୍ ଗଂସି ଦେବେ, ତାର୍ ପରେ ଦୁଲନା ନଚାବେ, ତାର୍ ପରେ ଗଧା ପଧା, ହୋମ, ଗାଲ୍ ସେକା, ବହୁତ ଜିନିଷ୍ ଅଛେ। ବହୁତ ଲମ୍ବା ହେବା ବୋଲି ପାର୍ଟ 1, ପାର୍ଟ 2, ପାର୍ଟ 3 କରି କରି ଦେମି ଆମର୍ ସରିତାର୍ ବିହା। ଆର୍ ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଇଟା ଫିର୍ କାଣା କଲେ ବୋଲୁଛ କେଁ? ଇଟା ଯେନ୍ ସେ ଠେକିନେ ଧାନ୍ ନି ଭରସନ୍ କେଁ, ସାତ୍ ଉଞ୍ଜଲା ରଖସନ୍। ଏକ୍ଚୁଆଲି ନା, ଇ କାମଟା ମାଏଟ୍ ପଡଲା ଦିନେ ପହେଲା ବାହାର୍ କଲା ବେଲେ କରବାର୍ କଥା ଯେ କାଁ କରବ, ସରିତା ଆମର୍ ମାଛ ମାଂସ ଖାଇ ଦେଇଥିଲା ପରେ, ବେଲେ ସେନ୍ତା ମାଛ ମାଂସ ଖାଇଥିଲେ ନି କରନ୍। ସେ ହେଲେ ଜାନିଛେ କେଁ କହ ତ? ଘରର୍ ଲୋକ୍ ଯିଏ ହେଲେ କହେବାର୍ କଥା ନି, ଆଜି ସେ ଧାନ୍ ଭରବୁ ଆର୍ ତୁଇ ନି ଖାଏବୁ ବୋଲି। କୁନୁଆ ଖାଏବାର୍ ଲାଗି ଲୋକ୍ ଡାକୁଥିସନ୍, ଯେନ୍ ବିହା ଆଗରୁ ଖୁଆ ନି ଖାଇ ନି ଡାକସନ୍ କେଁ? ହେନ୍ତା କାର୍ ଘରେ ଗୁଟେ ଡାକିଥିଲେ ବେଲେ ଯାଇଛେ ଆର୍ ଖାଇ ଦେଇଛେ, ଆର୍ ଜାନୁଛେ କେଁ? ଠିକ୍ ଅଛେ, ଆର୍ କାଁ କର୍ମା? ଇଟା ତ ଧାନ୍ ଭରିକରି ରଖିଦେଲେ ବଏଲେ ଫିର୍ ଇଟା ଆମର୍ ସରିତାକେ ତାର୍ ଭାଉଜ ମାନେ ଗନ୍ସୁଛନ୍ ଫିର୍। ଆରୁ ଇମାନେ ହଉଛନ୍ ଏକ୍ଚୁଆଲି ମୋର୍ ବବାର ବହ, ଇମାନେ ରହେସନ୍ ସିଲେଟ୍ କାନିରେ, ଏନ୍ତା ବିହା ବରପନ୍ ମାନକୁ ଆଏସନ୍। ଆର୍ ଇଟା ଗନ୍ସୁଛନ୍, ତାପରେ ହେଟା ତ ପହେଲା ମୁଡ଼ ଢାଲିକି ଗନ୍ସିସନ୍, ତାପରେ ବରପିଲା ହଉ କି କନିଆହାରି ହଉ, ଗନ୍ସିସନ୍ ହେଟା। ଆରୁ ସବୁଠାନେ ଏଖା ଇ ପ୍ରୋସିଜର୍ଟା ସମାନ ଆଏ। ଇମାନେ ଗନ୍ସି ସାଇଲେନି, ହେତ୍କେ ବାହ୍ମନ୍ ଥରେ ଉତରେଇ ଦେବେ ବଏଲେ ସରଲା, ଫିର୍ ଗଧା ପଧା ସବୁ କିଛି ହେସି। ଆର୍ ଏକ୍ଚୁଆଲି ଭଏସ୍ ଓଭର୍ଟା କାଣା ହେଇଯାଉଥିଲା ଯେ କିଏ ଜାନେ, ମୁଇଁ ସେତ୍କି ଦିନୁ ଭିଡ଼ିଓ ଦେଖ ତ, ଫିର୍ କାଇନ୍ ମାଷ୍ଟର୍କେ ଡିଲେଟ୍ କରେଁ, ଅପଲୋଡ଼୍ କରେଁ, କାଣା କାଣା ହୁଏ ଯେ କିଏ ଜାନେ। ଫିର୍ ଇଟା ଗୁଟେ, ଇଟା ଯେନ୍, ଇଟା ୱାଟର୍ ମାର୍କ ଆସୁଛେ କାଇନ୍ ମାଷ୍ଟର୍ରେ, ଆର୍ କାଁ କର୍ମା, ଶେଷ୍କେ କିଛି ଉପାୟ ନି ହେଲା କି କାଇନ୍ ମାଷ୍ଟର୍କେ ଡାଉନଲୋଡ଼୍ କନି, ଆର୍ କାଁ କରବ ହେଲେ। ଇଟା ସଭେ କହେଲେ ଆମର୍ ସରିତାର୍ ଭାଉଜକେ, ତମେ ଥିବ ଆରୁ ତଲେ ବସିଥିବା କେଁ ବଏଲାକେ ତାର୍ ଭାଉଜ ହେଟା ସରିତାକେ କୁଲେ ବସ ବଏଲେ ଆର୍ କୁଲେ ବସଉଛନ୍ ଲାଷ୍ଟ ଥରଟା। ଆର୍ ଜଣେକେ ସବୁବେଲେ ହେଲେ ବସେଇ ହେବା କେଁ କହ ତ? ଇଟା ଫିର୍ ଲାଗି ପଡ଼ିଛନ୍ ଆମର୍ ସରିତାକେ ହଲ୍ଦି ମଖାବାର୍ ଲାଗି। ଭିଡିଓ ବି ହଉଛେ ନା, ସିଆଡ଼େ ସେ କ୍ୟାମେରା ବାଲା ମାମୁଁ ବତଉଥିବେ ଯେନ୍ତା, ଇମାନେ କରୁଥିବେ ହେନ୍ତା। ହସି ମୋର୍ ହସି ହସି କରୁଛନ୍, ଦେଖୁଛ କିନି। ପାଖେ ଥିଲି ବେଲେ ମୁଇଁ ବି ଭିଡିଓ ଟିକେ ଟିକେ କରିଦଉଛେଁ। ଆକ୍ଚୁଆଲି ଇଟା ମାନେ ମୁଇଁ ସର୍ଟ ଭିଡିଓ ଛାଡ଼ମି ବୋଲି କରିଛେଁ ଯେ କାଁ କରବ, ଛାଡ଼ି ନି ପାରବାର୍ ରେ। ଇଟା ଶେଷ୍‌କେ ଆସିଗଲା ଆମର୍ ଗାଁର୍ ଗୁସେଇ ମହାପ୍ରଭୁଙ୍କର୍ ପାଲି। ଇଏ ଗନ୍ସି ସାରିଲେ ସରଲା ତାର୍ ମାନେ। ଇଟା ତ ପହେଲା ମୁଡ ଡାହାଲିକେ ଗନ୍ସୁଛନ୍, ତାପରେ ଆମର୍ ସରିତାକେ ଗନ୍ସିବେ। ଆରୁ ହେନ୍ତା କରସନ୍, ଅଲଗା ଆଡ଼୍ ମାନକୁ କେନ୍ତା କରସନ୍ ଯେ କିଏ ଜାନେ, ମୁଇଁ ତ ଧ୍ୟାନ୍ ନି ଦେବାର୍। ମହାପ୍ରଭୁ ଆମର୍ ଇଟା କରଛନ୍ ଲାଷ୍ଟଟା ତାର୍ ମାନେ ହଲ୍ଦି ସରବା, ତାପରେ ଗୁଧା ଗୁଧି ଯାହା କିଛି ହେବା ଆରୁ। ଓଁ ଶ୍ରୀମଦ୍ ପଙ୍କଜବିଷ୍ଟର ହରିହର ଚିନ୍ତାମଣି କୌସ୍ତୁଭ ସ୍ୱାମୀ ସାଗରସ୍ତୁ ମଙ୍ଗଳଦଂ। ତତଃ ତେଷାଂ ପରାଜୟଃ ତେଷାଂ ନମସ୍ୟାୟଂ ହୃଦୟସ୍ଥଂ ଜନାର୍ଦ୍ଦନଃ। ଓଁ ସ୍ୱସ୍ତି ମେ, ସ୍ୱସ୍ତି ମେ। ଏହା ଚିନକା ଭଣାରୀ, ଭଣାରୀ। ଏଇଟା ଭଣାରୀ ହେ। ଘଂସା ମଙ୍ଗଲା ଇଟା ସବୁ ସରଲା ବେଲେ ଏଛେନ୍ ପଲ୍ଲା ନେ ବସେଇକରି ଆମର୍ ସରିତାକେ ଦୁଲନା ନଚାବେ। ତାର୍ ଭାଉଜମାନେ ସବୁ ଘର୍ ଘର୍ ବୁଲାବେ, ପଏସା କଲେକ୍ସନ୍ କରବେ ରେ ବୁଆ। ଠିକ୍ ଅଛେ ନ, ପାର୍ଟ 1ରେ ଏତ୍କି, ବାକି ସବୁ ପାର୍ଟ 2ରେ ଦେଖବେ।